ଏନ୍ତା କାଣା ହେଲା ଆଜି ଯେ ପୁରା ଜରି ଜରି ଚକୋଲେଟ୍ ଆର୍ ମିକ୍ସଚର୍ କର ଆନୁଥିସନ୍, କହି ଚାଲ ଆଗକେ। ହେଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ। ଫେର୍ ଥରେ ସ୍ୱାଗତ କରୁଛେ ମୋର ଗୋଟେ ନୂଆ ବ୍ଲଗ୍‌କେ, ଯେନ୍ତା କି ଆଜି ଜାନୁଆରୀ 26। ସକାଲ ସକାଲ ଉଠସନ୍ ବାବୁ ପିଲାମାନେ, ପାଖେ ଠୁଲ୍ ହେଇଯାଇସୁଁ, କାଏଁ ଯେ ବୋଇଲେ ଆଜି ପତାକା ଉତ୍ତୋଳନ କରମୁ କେନ୍ତା ନୁ ଆମର୍ ବଡ ଛକ୍ ନେ। ଟିକେ ଗଲା ପରେ ଫୁଲ୍ ଫୁଲା ବି ଆନିଥିସନ୍, ମୁଇଁ ବି ଗୁଟେ ଜରି ଆନିଥିସି ବୋ, ଚୁଚାତେ ନେଇବାର। ଡଗରେ ଡଗରା ଫୁଲ୍ ନାଇଁ ମିଲଲେ ବି ଗୁଟେ ଜରି ଫୁଲ୍ ନେଇଥିସି। ଟିକେ ସଜାସୁଁ, ଟିକେ ଭଲ୍ ଦିଶବା ବୋଲିକରି। ମୁଇଁ ପତକା ପୁତକି ହେନେ ନେଇଥିସି ନା ବୋଇଲେ ବାସ୍, ଗୁଟେ ଜରି ଫୁଲ୍‌କେ ସେ ପତକା ନେ ଉଲ୍ଟି ପକାସୁଁ। ଟିକେ ବିଗଲେଇ ବୁଗଲା ଦେସି, କାଏଁ ଯେ ଗୁଟେ ଗୁଟେ ଗୁଡ଼ା ଗୁଡ଼ା ଥିସି କେନ୍ତା ନୁ। ବାସ୍, ବୁଗଲେଇ ବାସ୍, ପତକାକେ ଲେଟ୍ ଟିକେ ପକାସି, ବାନ୍ଧି ବୁନ୍ଧା ଦେସୁଁ, କାଏଁ ଯେ ଉପରେ ଝୁଲାବାର ଅଛେ କେନ୍ତା ନୁ। ଝୁଲାବାର ଥିସି ବୋଇଲେ ଉପରେ ଟିକେ ବାନ୍ଧି ଦେସୁଁ। ଭଞ୍ଜା ତ ଇଟାକେ ଟେକି ନାଇଁ ପାରତେ, ବାହୁବଲି ବୋଲିକରି ଉଠେଇ ଦେସି ଉପରକେ। ଫାଇନାଲି ପତକାକେ ବାନ୍ଧି ବୁନ୍ଧା ସରଲା ଭିତରେ ଦେଖ, ଇମାନେ ବି ଦୁକାନ ଯାଇଥିଲେ। ଦେଖ, ତିନ୍ ଲୋକ୍, ତିନ୍‌ଟା ବୁଚକା ଆନଛନ୍ ଜରି ଜରି। ଭଞ୍ଜା ତ ବୁହି ନାଇଁ ପାରୁଛେ, ଯେଡ଼େ ପେଟି ଗୁଟେ ଧରିଥିସି ଯେ। ଟିକେ ୱେଟ୍ କଲା ଭିତରେ ଛୁଆ ପିଲାମାନେ ବି ସ୍କୁଲ ନୁ ପଲେଇ ଆଏସନ୍। ଭାରତ ମାତା କି, ଭାରତ ମାତା କି ବୋଲିକରି, ଭାରତ ମାତା କି, ବନ୍ଦେ ମାତରମ୍ ବୋଲିକରି ପଲେଇ ଆଏସନ୍। ଫାଇନାଲି ଟିକେ ଗଲା ପରେ ଜୁଆଇଁ ଆଇ ବି ପତକା ଉତ୍ତୋଳନ କରି ପକାସନ୍। ଠିକ୍ ଜାତୀୟ ସଙ୍ଗୀତ ବି ଷ୍ଟାର୍ଟ ହେଇଯାଇସି। ଜାତୀୟ ସଙ୍ଗୀତ ଷ୍ଟାର୍ଟ ହେଲା ଭିତରେ ଇମାନକେ ଦେଖା ବି ଚାଲ, କାଁ କାଁ କରୁଛନ୍ ଯେ, ଯେନ୍ ହସା କେଡ଼ା କେଡ଼ା ସର୍ଦାନା ପୁରା। ଫାଇନାଲି ଜାତୀୟ ସଙ୍ଗୀତ ସରିଯାଇସି। ଚକୋଲେଟ୍ ବିସ୍କୁଟ୍ ମାନେ ଦେବାର୍ ବି ଷ୍ଟାର୍ଟ। ବବଲୁ ତ ଦୁଇଟା ମୁନା ନେ ଲୁକେଇ ଦଉଛେ ଯେନ୍ତା ଯେ ଖାଇବି ନା ବୋଲିକରି। ଦେଖ, ଆମର ସୁନନ୍ଦା ପାଞ୍ଚଟା କି ସାତଟା ପୁରା ବିସ୍କୁଟ୍ ଧରିଥିସି, ଗୋଟେ ମକେ ନାଇଁ ଦେବାର୍ ବୋଲସି, ଭାଞ୍ଜି ନାଇଁ ନାଇଁ ଦିଛେ ବୋଲିକରି କହେସି। ଆର୍ ଗୋଟେ ଦେଖା ବି ଚାଲ, ଦେଖ, ଇଏ ତ ପୁରା ଭୋକେଇ ହେଇଛେ, କେନ୍ତା ଘିଚି ପକଉଛେ ନା ପୁରା, ନା ଦେଖ। ଆର୍ ଟିକେ ଇଆଡ଼େ ଭଞ୍ଜା ଆରୁ ଆମର୍ ଦୈତାରୀ କରି ଦଉଥିସନ୍ ବିସ୍କୁଟ୍। ବାଏ।